କାଣା ରେ? ନମ୍ବର ଦିଆ ଦି ହଉଛ କାଁ? ମାମୁଁ ଗୋ, ହେନ୍ତା ହେଲେ ମୋର ଅରିଜିନାଲ ନାମ ମନ ଧ୍ୟାନ ଦେଇକରି ଶୁନ। ମାମୁଁ ଗୋ, ହେନ୍ତା ହେଲେ ମୋର ଅରିଜିନାଲ ନାମ ମନ ଧ୍ୟାନ ଦେଇକରି ଶୁନ ଗୋ ମାମୁଁ। ତମକୁ ମନ ଧ୍ୟାନ ଦେଇକରି ଶୁନବାକେ ପଡବା। ମାମୁଁ ଗୋ, ହେ ନାଁଟା ମୋ ଲିଟୁ ଜାଲ ଗୋ ମାମୁଁ, ମୋର ଜୟଦେବପୁରରେ ଘର। ଆର୍ ପଞ୍ଚାୟତ ମୋର ଗୁଡ଼ଭେଲି ପଦର ଗୋ, ଜିଲ୍ଲା ବୌଦ୍ଧ ସହର। ମାମୁଁ ଗୋ, ମାମୁଁ ଗୋ, ତମେ ମନ ଧ୍ୟାନ ଦେଇକି ଶୁଣୁଥ, ରଖିଦିଅ ବୋଲେ ବୁଲି ଆଇବ। ହଏ। ଆକ୍ଚୁଆଲି ଯିମି ଯେ। ମାମୁଁ ଗୋ, ହେ ନାଁଟା ମୋ ଲିଟୁ ଜାଲ ଗୋ ମାମୁଁ, ମୋର ଜୟଦେବପୁରରେ ଘର। ପଞ୍ଚାୟତ ମୋର ଗୁଡ଼ଭେଲି ପଦର ଗୋ, ଜିଲ୍ଲା ବୌଦ୍ଧ ସହର। ନାଁଟା ମୋ ଲିଟୁ ଜାଲ ଗୋ ମାମୁଁ, ମୋର ଜୟଦେବପୁରରେ ଘର। ପଞ୍ଚାୟତ ମୋର ଗୁଡ଼ଭେଲି ପଦର ଗୋ, ଜିଲ୍ଲା ବୌଦ୍ଧ ସହର। ସମିଆ ହେଲେ ଟିକେ ଆଇବ ବୁଲି, ସମିଆ ହେଲେ ଟିକେ ଆଇବ ବୁଲି, ମାମୁଁ ଗୋ ଆଇବ ବୁଲି। ମାମୁଁ ଗୋ, ବୁଲି ଆର୍ କାଣା ଜାନଛ? ଏ ତମକୁ ରସଗୁଲା ଖୁଆମି ଖାଲି, ମୋର ମାମୁଁ ଗୋ ରସଗୁଲା ଖୁଆମି ଖାଲି। ଏ ତମକୁ ରସଗୁଲା ଖୁଆମି ଖାଲି, ମୋର ମାମୁଁ ଗୋ ରସଗୁଲା ଖୁଆମି ଖାଲି। ଏ ବା, କେନ୍ ଥିଲେ କତେ ବେଲେ? ନନୀ କାନ୍ଦୁଥିଲା, କେନ୍ତା ଅମୁଲ ଦବାର ଧରେଇ ଦେଇଛ? ହଁ, ହଁ, ହଁ। ମାମୁଁ ଗୋ। ପିଉଥିବା। ଏ ପିଲା, ଯେ ମୋର୍ ନାଁ ହେଲା କାଁ ବୋଲଛେ? କାଁ ବୋଇଲୁ? ମୋର୍ ନାଁ ହେଲା ଇ ତୋର ଲିଟୁ। ମୋର୍ ନାଁ ଲିଟୁ ଜାଲ ଗୋ ମାମୁଁ। ହଁ। ମୋର୍ ଜଇତପୁରେ ଘର। ହଁ। ଆର୍ ମୋର୍ ମୋବାଇଲ ନମ୍ବର ଏଥର ନାଇଁ କହ ପିଲା। ହଁ। ଦୁରିଆ ନାଇଁ ଆସି ହେବା। ହଁ। ତୁଛାଇ ଘରେ ଗାଲି ଝାମେଲା ଲାଗବା। ବାহ, ମାର ଧରବ। ହଏ। ଯେ ଏଇ ତୋର ଲିଟୁ ଆର୍ ତୋର ଜଇତପୁର ହେଲେ ତମର ଘରର ବତାରେ। ମା, କେନ୍ଟା ସେଇନ କହେମି? ଇନଟା କହେବୁ। ଇନଟା ସନୁ କେ ପଚରାବୁ। କିଏ ସନୁ? ସନୁ ମୁନୁ ବୋଲବି ହେ। ମାମୁଁ ଗୋ, ହଁ, ହଁ। ହେନ୍ତା ରେ ଇନର ନା ମନ ଧ୍ୟାନ ଦେଇକି ଶୁନ। ହଁ, ହଁ। ତମକୁ ଆଜି ଖୁଲା ଖୁଲି କହିଦେମି ଗୋ ମାମୁଁ। କହିଦେ। ତମେ ଟିକେ ମନ ଧ୍ୟାନ ଦେଇକି ଶୁଣୁଥିବ। ପୁରା ମନ ଧ୍ୟାନ ଦେଇକି ଶୁଣମି। ମାମୁଁ ଗୋ, ହଁ। ଏ ମାମୁଁ ଶୁଣ ଶୁଣ ମୋର୍ କହିବାର ଗିର। ଏ ଆଜି ଶୁଣ ଶୁଣ ମୋର୍ କହିବାର ଗିର ଗୋ। ଏ ମାମୁଁ ମୋର ଗୋ, ଶୁଣ ମାମୁଁ ମୋର। ଏ ତତେ କହିଦେବି ସଭା ମଧ୍ୟର। ଏ ପିଲା, ପଛାଡୁ କାଁ ଜଲଦି ଜଲଦି ମାର। ଲେଟ୍ ହେସି ଟିକେ। ମାମୁଁ ଗୋ, ଏ ତତେ କହିଦେମି ସଭା ମଧ୍ୟର। ଏ ତତେ କହିଦେମି ସଭା ମଧ୍ୟର ଗୋ। ମାମୁଁ ମୋର ଗୋ, ମାମୁଁ ମୋର ଗୋ, ମାମୁଁ ମୋର ଗୋ। ମାମୁଁ ମୋର ଗୋ, ମାମୁଁ ମୋର ରେ, ଧନୁ ମୋର। ହେ ନାମ ପଚାରୁଛ ମତେ ବାରମ୍ବାର। ହେ ନାମ ପଚାରୁଛ ମତେ ବାରମ୍ବାର ଗୋ। ମାମୁଁ ମୋର ଗୋ, ମାମୁଁ ମୋର ଗୋ, ସୁନା ମୋର। ମାମୁଁ ଗୋ, କାହିଁ ଜାଣିଛ? ତାର ପତ୍ରେ ପତ୍ରେ ଯିମା ପିଲା। ଆଜ୍ଞା ମାନେ କେତେ ଦିନ ୱେଟିଂ ରେ ଥିଲେ ବିଶ୍ୱକର୍ମା ପୂଜା ଦିନ। ଆଗୋ ଚନ୍ଦ୍ର ସୁସେଣ ମୋର୍ ପିତା। ମାତା। ଆର୍ ଚନ୍ଦ୍ର ସୁସେନ ମୋର୍ ପିତା। ଆର୍ ଜଟିଲା ବୋଲି ମୋର୍ ମାତା ଗୋ, ଜଟିଲା ବୋଲି ମୋର୍ ମାତା। ମାମୁ ଗୋ, ଚନ୍ଦ୍ର ସୁସେନ ହଉଛେ ମୋର୍ ପିତା। ଆର୍ ଜଟିଲା ହଉଛେ ମୋର୍ ମାତା। ହଏ, ହେଲେ ମୋର୍ ଗାଁ ନା କାଣା ଜାନଛୁ? ହେ ମୋର୍ ଗ୍ରାମ ନାମ ଅଟେ ଗୋପପୁର। ହେ ମୋର୍ ଗ୍ରାମ ନାମ ଅଟେ ଗୋପପୁର। ହେ ମୋର୍ ଗ୍ରାମ ନାମ ଅଟେ ଗୋପପୁର ଗୋ। ମାମୁ ମୋର ଗୋ, ମାମୁ ମୋର ରେ, ଧନୁ ମୋର। ମାମୁ ଗୋ, ଆର୍ କାଁ ଜାନଛ? ଆଗୋ ଚନ୍ଦ୍ରସେନା ବଡ଼ ଦାଦା। ହେ ମୋର୍ ବହୁର ନାମ ଅଟେ ରାଧା ଗୋ ଦାଦା, ବହୁର ନାମ ଅଟେ ରାଧା। ଆର୍ ଚନ୍ଦ୍ରସେନା ବଡ଼ ଦାଦା। ହେ ମୋର୍ ବହୁର ନାମ ଅଟେ ରାଧା ଗୋ ମାମୁ, ବହୁର ନାମ ଅଟେ ରାଧା। ଆହା। ମାମୁ ଗୋ, ଚନ୍ଦ୍ରସେନା ହଉଛେ ମୋର୍ ଦାଦା, ମୋର୍ ବହୁର ନାଁ ହଉଛେ ରାଧା। ମାନେ ମୋର୍ ନାଁ କାଣା ଜାନଛୁ? ହେ ପିଲା କୁଟିଲା ବଲିର ନାମ ମୋର। ହେ, ଏ ପିଲା କୁଟିଲା ବଲିର ନାମ ମୋର। ହେ ପଦ ପଦ ଯୁଡ଼େ ବିପିନ ପାମର। ହେ ପଦ ପଦ ଯୁଡ଼େ ବିପିନ ପାମର ଗୋ। ମାମୁ ମୋର ଗୋ, ମାମୁ ମୋର ରେ, ଧନ ମୋର। ହେ ନାମ ପଚାରୁଛ ମତେ ବାରମ୍ବାର। ହେ ମତେ ପାଗଲ କଲା ତୋର ବାଲର କଲର। ହେ ନାମ ପଚାରୁଛ ମତେ ବାରମ୍ବାର ଗୋ। ଧନ ମୋର ରେ, ସୁନା ମୋର ଗୋ, ମାମୁ ମୋର। ହଁ, ହେଲା। ହେଲା ବୋଇଲେ ଯିମି ନ ପିଲା। ବୁଆ ଯିବ ନ। ହଏ। ବୁଆ, କେଡ଼େ ଉଷଦ ଲାଗୁଥିବା। କାଁ ହେଲା ଯେ? ହଁ, ଦେଖ ତ ଖା। ମାମୁ ଗୋ, ଆଜି ତ ଏଇ ଗାଁ ରସିଆ ମାନେ ତଲ ମୁହାଁ ହେଇ ଦଉଛନ୍ ଗୋ ମାମୁ, ତିନି ମନ୍ ନି ଲାଗବାର୍। ଆଜି ଟିକେ ବର୍ଷା ଟିକେ ହେଇଛି କିନି, କାଦ ପଦ ପଦ ହଉଛେ। ଆରେ ଭଲ୍ ଯଦି ପାଉଛୁ, ଏ ମତେ ଭୁଲି ନାଇଁ ଯିବୁ। ଆରେ ମୋର୍ କସମ ଖାଇଛୁ, ଏ ମତେ ଧୋକା ନାଇଁ ଦେବୁ। ଆର୍ ମୋରା, ମୋରା ରେ। ମାମୁ ଗୋ, ଆର୍ ମୋରା, ଏ ମୋରା ରେ, ଖାଇଦେମି ହେତ୍କି ଜାନୁଥିବୁ। ଆର୍ ଦୁଇ ଦିନିଆ ପ୍ରୀତି କରି ମତେ ନାଇଁ ଭୁଲି ଯିବୁ। ଆର୍ ଅଧା ଦିନେ ଆରେ ସୋନୁ, ମତେ ନାଇଁ ଧୋକା ଦେବୁ। ଓଏ ହୋଏ! ମୋରା, ଏ ମୋରା ରେ, ଖାଇଦେମି ଗେନା ଖାଉଥିବୁ। ଆହା। ମାମୁ ଗୋ, ହଁ। ତୋର ଲାଗି ମହରା ଖାଇଦେମି ଗୋ ପିଲା। ହେନ୍ତା କାଏଁ? ଏ ଭଲ୍ ଯଦି ପାଉଛୁ ମତେ ଧୋକା ନାଇଁ ଦେବୁ। ମୋର୍ କସମ ଖାଇଛୁ ମତେ ଭୁଲି ନାଇଁ ଯିବୁ ରେ। ଆର୍ ମୋହରା, ମୋହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଆର୍ ମୋହରା, ମୋହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଆର୍ ଦୁଇ ଦିନିଆ ପ୍ରୀତି କରି ମତେ ନାଇଁ ଭୁଲି ଯିବୁ। ଆର୍ ଅଧା ଦିନେ ହାୟରେ ଧନ ମତେ ନାଇଁ ଛାଡ଼ି ଦେବୁ। ଆର୍ ମୋହରା, ମୋହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ଆର୍ ମୋହରା, ମୋହରା ରେ, ଖାଇଦେମି ହେତ୍କେ ଜାନୁଥିବୁ। ମାମୁ ଗୋ, ମତେ ତ ନାଁ ଗାଁ ପଚରାଲ କହିଦେଲି। ତମକୁ ଗଲେ ହେନ୍ତା କଥାଟେ ପଚରାମି। ହଏ, ବହୁ ମୋର୍ କାହିଁ ଗଲା? ଆର୍ କାଏଁ ବୁଦ୍ଧି ବାଟ କର୍ମି ପିଲା ନାଇଁ ପାରୁଛେଁ ଜାନି। ଆର୍ ଚାଲି ଗଲା ବାଟେ ପିଲା ଲଗାସି ମୋହନି। ଆର୍ କାଏଁ ବୁଦ୍ଧି ବାଟ କର୍ମି ମାମୁ ନାଇଁ ପାରୁଛେଁ ଜାନି। ମାମୁ ଗୋ, ଆର୍ ଚାଲି ଗଲା ବାଟେ କିଏ ଲଗାଲା ମୋହନି? ମୋର୍ ବହୁକେ କିଏ ନେଇଗଲା କାଁ ବୋଲଛେଁ? ଡ୍ରାଇଭରର ପେଟ ତ ଜେଡେ ହେଇଛେ, କାଣା କରବା? ମାମୁ ଗୋ, କାହିଁ ଗଲା ତ ମୋର୍ ବହୁକେ ନେଇ ଭେଟବାର୍ ମୁଇଁ ଆଜି ଯେ। ମାମୁ ଗୋ, ଏ ଆମର ଢବା ଘର ଟାଟ ଗୁଟାକ। ହେ ଆମ ଢବା ଘର ଟାଟ ଗୁଟାକ କରିଦେଇଛେ ମେଲା, ଇ ମାଗୋ ଢୁଲିଆ ପିଲା। ଆର୍ ଜାନିଛୁ କାଁ କହ ଖୁଲା ଖୁଲା, ଇ ମାଗୋ ଢୁଲିଆ ପିଲା। ଆର୍ ଜାନିଛୁ କାଁ କହ ଖୁଲା ଖୁଲା, ଇ ମାଗୋ ଢୁଲିଆ ପିଲା ଗୋ। ମୋର୍ ବହୁକେ ଦେଖଲେ ତମର ନନୀ ଖୋଜୁଥିଲେ ବଲବ। କାଁ ବଲମି? ମୋର୍ ବହୁକେ ଦେଖଲେ, ହଏ। ତମର ନନୀ ବାଉରି ପାଗଲି ହେଇକରି ଖୋଜୁଥିଲେ ବଲବ। ତମର ନନୀ ଖୋଜୁଥିଲେ ବଲମି। ହଏ ଗୋ ମାମୁ। ହଏ, ହଏ, ହଏ। ଆର୍ ମୁଇଁ ଯିମି ନ ପିଲା। ଯିବ ନ। ହଏ। ଯେ ଯିବାଟା ଯିବ, ସତ୍ କଥା। ହଁ, ହଁ। ମନା ନାଇଁ। କାଁ ହେଲା ସେ? ତେତଲ ଆମ୍ବୁଲ ଟିକେ ଦିଅ ଆର୍ ଯିବ। ଦେଖି ଯେ କାଁ କରିବ, ମଦୁଆ ଗଞ୍ଜୁଆ ନାଇଁ ନ। ଏ ବୁଆ, ପେଟେ ଲାଗାନ ମଦ ପିଇଛନ୍। ଏନ୍ତା ଥି ଦୁର୍ବଳ ହେଇଯାସି ମନ। ମାମୁ ଗୋ, ହେଲେ ଗୁଟେ କଥା ଗୋ ମାମୁ। ହଏ। କାଁ ଜାଣିଛ? କାଁ ହେଇଛେ? ହେଇ ବାଉରି ମନ ପାଗଲି ମନ ତତେ ଖାଲି ଦେଖେ। ହଏ, ହଏ। ଆର୍ ହାୟ ଲାଗତା ରସିଆ ଯଦି ଥିତ ପାଖେ ପାଖେ। ଆହା। ହେ ରସିଆ ଗୋ, ଆମ ଲାଗି ସମୟ ଦେବ ଟିକେ। ଯେ ଏଛେନ୍ କା ନାଇଁ ହୟ ନ, ବେଲବୁଡ଼ କେ ଯାଇକି। କେତେବେଲେ ସେ? ବେଲବୁଡ଼ କେ 4-5 ବଜେ। ଏ ଢୁଲିଆ ଗୋ, ଆମର ଲାଗି ସମୟ ଦେବ ଟିକେ। ଏ ମୋର ମା ଦଉଛେ ଘରେ ଗାଲି ଧୁରକୁଟା। ମନେ କରି ପୁରା ହଉ ବାରି। ହଏ ଗୋ ମାମୁ, ଏ ମୋର ବୁଆ ଦଉଛେ ଘରେ ଗାଲି କୁଟକୁଟା। ତୋର ବୁଆ ଖାଲି ମେଢା ପିଟୁଥିବା ନାଇଁ? ଏ ମୋର ମା ଦଉଛେ ଘରେ ଗାଲି କୁଟକୁଟା। ଦୁପଟ୍ଟା। ହାୟ, ହାୟ, ହାୟ। ଏ ମୋର ବୁଆ ଦଉଛେ ଘରେ ମାଡ଼ ତ ଭୁଲି ଯାଇଛେ। ଆର୍ କାଏଁ ବୁଦ୍ଧି ବାଟ କରମି ପିଲା କହେମି ଆର୍ କାହାକେ? ଆର୍ କାଏଁ ବୁଦ୍ଧି ବାଟ କରମି ପିଲା କହେମି ଆର୍ କାହାକେ? ହେ ରସିଆ ଗୋ, ଆମର ଲାଗି ସମୟ ଦେବ ଟିକେ। କେତେ? ମାମୁ ଗୋ, ଏ ବାଉରି ମନ ପାଗଲି ମୋର ତତେ ଖାଲି ଦେଖେ। ଏ ବାଉରି ମନ ପାଗଲି ମୋର ତତେ ଖାଲି ଦେଖେ। ଆର୍ ହାୟ ଲାଗତା ରସିଆ ଯଦି ଥିତ ପାଖେ ପାଖେ। ରସିଆ, ରସିଆ, ରସିଆ ଗୋ, ଆମର ଲାଗି ସମୟ ଦେବ ଟିକେ। ଢୁଲିଆ ଗୋ, ଆମର ଲାଗି ସମୟ ଦେବ ଟିକେ। ମୋର ମା ଦଉଛେ ଘରେ ଗାଲି ଧୁରକୁଟା, ମୋର ବୁଆ ଦଉଛେ ଘରେ ଗାଲି କୁଟା, ମୋର ମା ଦଉଛେ ଘରେ ଗାଲି ଧୁରକୁଟା, ଏ ମୋର ବୁଆ ଦଉଛେ ଘରେ ଗାଲି ଧୁରକୁଟା। ଆର୍ କାଏଁ ବୁଦ୍ଧି ବାଟ କରମି ପିଲା କହେମି ଆର୍ କାହାକେ? ଆର୍ କାଏଁ ବୁଦ୍ଧି ବାଟ କରମି ପିଲା କହେମି ଆର୍ କାହାକେ? ରସିଆ ଗୋ, ଆମର ଲାଗି ସମୟ ଦେବ ଟିକେ। ଢୁଲିଆ ଗୋ, ଆମର ଲାଗି ସମୟ ଦେବ ଟିକେ। ମାମୁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଯିମି ନ, ଯିମି ନ, ଯାଉଛେଁ ନ। ହଏ, ଆର୍ ମତେ ହାର୍ ନେଇ ଛାଡ଼। ହଏ। ଗାଡ଼ି ଟି ଖରାପ ଅଛେ। କେଭରୁ ଇଟା? ହେଲାନ 4 ଦିନ। କେନ୍ତା କରି ଯିମି ତେନେ ମୁଇଁ? ଆର୍ 3 ଦିନ ଯାଉ, ଶୋଏ ଶୋଏ ତମ ପୁରା କ୍ଲିୟର ହେଇଯିବା। ଏ ବା, ମରି ଯିମି ଗୋ ଏକଲା ଗଲେ। ବୁଆ, ଏକଲା। ଇ ଗାଁ ରସିଆ ପିଲାମାନେ ମତେ ଛେକି ଦେସନ୍ ବାଟେ। ବାଟେ ଠାଣେ? ଯେ ମୁଇଁ ଫେର୍ ତାର ପଛେ ପଛେ ଯିମି ଯେ। ମୋର୍ ପଛେ ଯିବ? ହଏ ଗୋ। ହେଥିର୍ ଲାଗି ତ ତୁମକୁ ଯାଅ ବୋଲୁଛେଁ। ହଁ, ଯିମା, ଯିମା। ଯେ ଆମେ ରାସ୍ତା ରାସ୍ତାରେ ଯାଉଁ ତ। ଆମରଟା ଛାଟ୍ କର୍ମା ଖେତେ ବାହାଲେ କରି। ହେନ୍ତା କା? ହେନ୍ତି ବୋଇଲେ ପୁରା। ହେ ମୋର୍ ବନ୍ଦନା ଲୁଗା ଚିରି ହେଲାନ। ଦେଖୁ, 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 ଦେଖୁ। ଏ ମୋର୍ ବନ୍ଦନା ଲୁଗା ଗୋ ଚିରି ହେଲାନ। ଚିଙ୍ଗିରି ଗିରି ଗିରି। ବା, ଚିରି ବି ଗିରି। ହଏ ଗୋ ମାମୁ। ଆର୍ ବାଉରି ପାଗିଲି ହେଇଗଲିନ ମୁଇଁ, ଇ ଗାଁ ରସିଆ ପିଲାକୁ ଦେଖି କରି। ଆର୍ ବାଉରି ପାଗିଲି ହେଇଗଲିନ ମୁଇଁ, ଇ ଗାମଛା ବାଲାକେ ଦେଖି କରି। ହେ ମୋର୍ ମନ ଛନ ଛନ ହେସି ଉଛନ, ଚିଙ୍ଗିରି ଗିରି ଗିରି। ବୋଇଲେ ତୋର୍ ମନ୍ ପୁରା ଛନ ଛନ ହେଇ ଯାଉଛେ କାଁ ତ? ହଏ ଗୋ ମାମୁ। ମୋର୍ ମନଟା ଯେ ମଲମଲ ହେଇଗଲାନ ପୁରା, ନାଇଁ ହଏନ ତ। ଯିବୁ ବୋଲେ ବୁଢ଼ାକେ। ମାମୁ ଗୋ, ଏ ମୋର୍ ବନ୍ଦନା ଲୁଗା ଗୋ ଚିରି ହେଲାନ, ଚିଙ୍ଗିରି ଗିରି ଗିରି। ଏ ମୋର୍ ବନ୍ଦନା ଲୁଗା ଗୋ ଚିରି ହେଲାନ, ଚିଙ୍ଗିରି ଗିରି ଗିରି। ଆର୍ ବାଉରି ପାଗିଲି ହେଇଗଲିନ ମୁଇଁ ରସିଆ ପିଲାକୁ ଦେଖି କରି। ଆର୍ ବାଉରି ପାଗିଲି ହେଇଗଲିନ ମୁଇଁ ରସିଆ ପିଲାକୁ ଦେଖି କରି। ଏ ମୋର୍ ମନ ଛନ ଛନ ହେସି ଉଛନ, ଚିଙ୍ଗିରି ଗିରି ଗିରି। ହେ ମୋର୍ ମନ ଛନ ଛନ ହେସି ଉଛନ, ଚିଙ୍ଗିରି ଗିରି ଗିରି। ଭିଟାମିନ ନାଇଁ ଦେ, ମେଡିସିନ ବାଲା ଗା ଝି। ହଏ ଗୋ ମାମୁଁ, ଆର୍ ଜିମି ନ ମୁଇଁ, ନେଇ ଛାଡ଼ ଖାଏ। ମାମୁଁ ଗୋ, ଏ ମତେ ନେଇ ଛାଡ଼ ଗୋ ଜିମି। ବାହାରେ, ବାହାରେ। ଏ ମତେ ନେଇ ଛାଡ଼ ଗୋ ଜିମି। ଆହା। ଏ ତମେ ଜାଣା ମାଗବ ଦେମି। ଆହା। ଏ ମୋର୍ ସୁନକୁ ସୁନା ମାମୁଁ। ଓଏ। ଏ ମୁଇଁ ଘରେ କାମ କରମି। ଆର୍ କେତେ କହୁଥିମି ତତେ ଡେଲି ବାରମ୍ବାର। ଏ ମୋର୍ ଢୁଲିଆ ମାମୁଁ, ଏ ମୋର୍ ବେଡ଼ାର ବା, ଏ ମତେ ନେଇ ଛାଡ଼ ଗୋ ଆମର୍ ଗାଁ। ଇଟା ପପୁର ବାପା ବୋ ମା। ଏ ମୋର୍ ଢୁଲିଆ ମାମୁଁ, ସୁଦାମର ବା। ବାପରେ। ହେ ମତେ ନେଇ ଛାଡ଼ ଗୋ ଆମର୍ ଗାଁ। ମାମୁଁ ଗୋ, ଏ ମତେ ନେଇ ଛାଡ଼ ଗୋ ଜିମି, ଜାଣା ମାଗବ ଦେମି, ମୋର୍ ସୁନକୁ ସୁନା ମାମୁଁ, ଘରେ କାମ କରମି। ମତେ ନେଇ ଛାଡ଼ ଗୋ ଜିମି, ଜାଣା ମାଗବ ଦେମି, ମୋର୍ ସୁନକୁ ସୁନା ମାଲୋ, ଘରେ କାମ କରମି। କେତେ କହୁଥିମି ତତେ ଡେଲି ବାରମ୍ବାର। ହେ ମୋର୍ ଢୁଲିଆ ମାମୁଁ, ରସିଆ, ମତେ ନେଇ ଛାଡ଼ ଗୋ ଆମର୍ ଗାଁ। ହେ ମୋର୍ ଢୁଲିଆ।